ହ୍ୟାଲୋ, ହାଇ, ନମସ୍କାର, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ ଆର୍ ମୁଇଁ ବି ବଢ଼ିଆ ଅଛେଁ। ଫିର୍ ମୁଇଁ ଆଜି ଗୁଟେ ରେସିପି ନେଇକିନା ଆସିଛେଁ, ରସବରା। ବଢ଼ିଆ ଲାଗ୍ସି ରସବରା। ତ କେଁ ତେଲ୍ କେ ବନା ହେବା ଗୋ ମା ହେଟା? ଝୁନଗା। ଝୁନଗା ତେଲ୍ କେ ରସବରା ବନା ହେବା। ଆର୍ ପଛଆଡ଼େ ମୋର୍ ଲେଞ୍ଜ ଅଛେ, ଦେଖ, ଲେଞ୍ଜ ଲମିଛେ, ଲେଞ୍ଜ। ତ ରସବରା ରେସିପି ଦେଖମା, ତ ଭିଡ଼ିଓ କେ ଷ୍ଟାର୍ଟ କର୍ମା। क्या कर रही हो पिसी माँ? बाल चले। छोड़ो, बाल छोड़ो। ଏଟା କେଁ ତେଲ୍ ନୁ ଗୋ ମା? ଝୁନଗା ତେଲ୍। କେଁ ତେଲ୍? ଇଟା ଗୁଡ଼, ଇଟା ତେଲ୍, ଇଟାକେ ରୁପା ଯିବା। ତ ଦାଏଲ୍ ରୁବା ଚାଲିଛେ। ଦାଏଲ୍ ରୁବି ସାରଲେ ହେଟାକେ ଗୋଲ ଗୋଲ କରି ଛନା ହେବା। ତ ଭିଡ଼ିଓ ଦେଖୁନ୍ ଆର୍ ଆପଣମାନେ ଏନ୍ଜୟ କରୁନ୍। ତ ଦାଏଲ୍ ରେଡି ହେଇଗଲା ନା, ହେଲା ନା କେଁ ଗୋ ମା ଚିକନ୍? ବେଶୀ ଚିକନ୍ କରବ କି କେନ୍ତା? ଇଟା ଚିକନ୍ କରବି, ହେ ରସ୍ ଥି ପକାବା, ଦରଦରା କରି। ବେଲେ ଇଟା ଗୁଡ଼ରେ କରାହେବା, ବେଲେ ଇଟା ସାଧା କରାହେବା। ଇଟା ଯେନ୍ଟା ଅଛେ, ଇଟା ରସ୍ ବେଲେ ଚିନି ରସ୍ରେ ପକାହେବା। ଦୁଇ ପ୍ରକାରର ହେବା। ଇଟା ଖିରସା ଭରିକିନା କରାହେବା। ସକଲା ହଉଛେ। ଇଟା ଗୋଟେ ରେଡି ହେଇଗଲା। ଦାଏଲ୍ ହେଇଗଲା ନ, ହେଲା ନା, ନା ଗୋ ମା? ତ ଏବେ ବଟା ହେଇଗଲା, ଏବେ ବନାମା, ଛାନମା ଗୁଲ ଗୁଲ କରିକିନା। ଆଉ ଆକ୍ଚୁଆଲି ଏଟା ଗ୍ରାଇଣ୍ଡିଙ୍ଗରେ କଲେ ବି ହେଇସି, ବାକି ଆମର ଘରେ ଗ୍ରାଇଣ୍ଡରଟା ପସନ୍ଦ ନି କରନ୍। ସେ ହେଟା କାଣା ରୁବେନରଟା ଏକା ପସନ୍ଦ କରସନ୍, ହେଟାକେ ଆକ୍ଚୁଆଲି ବୋଲସନ୍ ରୁବେନ। ତ ଆପଣମାନେ କାଣା କହେସନ୍ ଯେ କହେବେ, ଆମର ସାଇଡ଼ରେ ତ ହେଟା ରୁବେନ ବୋଲସନ୍। ଆର୍ ଆମର ମିଟୁକେ ଦେଖ, କାହିଁଟା କାହିଁ ପଲାଲୁ ନ ମିଟୁ ତୁଇ? ମିଟୁ, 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 ମିଟୁ। ମାମାମ କଲୁ ନା ତୁଇ? ତୁଇ ଖେଲୁ ନା? ମିଟୁ, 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 କାଁ କରୁଛୁ? ତ ଏବେ ଫାର୍ଷ୍ଟ ବନା ହେବା ମୁଗ, କ୍ୟା ବନାନୁ? ଦାଏଲ୍ ବରା ଲାଗି ପହେଲା ବନା ହେବା ଚାସନି। ରସବରା ଲାଗି, ସରି, ରସବରା ଲାଗି ବନା ହେବା ଚାସନି। ତ ପହେଲା ଚାସନି ରେଡି କରା ହେବା, ତାପରେ କଢ଼େଇରେ ତେଲ୍ ଡଲା ହେବା, ହେଟାକେ ଛନା ହେବା, ଚାସନିରେ ଢଲା ହେବା। ଚାସନି ଲାଗି କଢ଼େଇରେ କେତେ ଏଇଟା ନେବୁ ଗୋ ମା? ଇଟା ହଉଛେ ଛେନା। ଇ ଛେନାକେ ଭିତରେ ଦିଆ ହେବା। ହେ ଗୋ, ଆରେ ବାଜିଗଲା ନା। ଚିନି ଶିରା ପୁରା ଡବକି ଗଲା ନା। ହେଲା ନା ଦେଖ। ଏନ୍ତା ପଡ଼ଲେ ହେଇଯାଏସି ନା ସେ। ଦେଖ, ଏଇଟା ଦେନ୍ କଣ୍ଟିନ୍ୟୁଅସ୍ ପଡୁଛେ କି ନି ଛାଡ଼ବାର୍ ବେଲେ ରେଡି ହେଇଗଲା ନ। ବେଲେ ଇନ ମା ଟିକେ ପାଏନ୍ ଦେଇଦେବା। ହେଲା ନା? ହଁ। ନି ହେବାର୍ ତେଲ୍। ଏଇଟା ଡବକି ଗଲେ ହେଇଯିବା ନା ପରେ। ଡବକି ଗଲା ନା? ତ ଏଇଟା ରେଡି। ଛେନାରେ ଏଇଟା ଚିନି ଦିଆ ହଉଛେ। ଏଇଟା ଆମର ଘରେ ବନାଲା ଛେନା ଏ। ଏଇଟାକେ ମିଶେଇ ଦେବେ ଭଲସେ। ଏଇଟା ହେଇଗଲା ରେଡି। ଏଟାକେ ପହେଲା ମା ଫିଟି ଦଉଛେ। ଇଥିନେ ନୁନ୍ ନି ଦିଆ ହେଇକି ଚିନି ବି ଦିଆ ନି ହେ, ଡାଇରେକ୍ଟ ସାଧା ଦାଏଲ୍କେ ରୁବି ଦେସନ୍, ଆର୍ ଇଟାକେ ଡାଇରେକ୍ଟ ଛାନି ଦେବେ, ଆରେ ଡାଇରେକ୍ଟ ଇଥିରେ ଦେବେ। ଇଟା ଟିକେ ଗରମ ଥିଲେ ଭଲ୍ ନା କେଁ ଗୋ ମା? ଥଣ୍ଡା ହେଲେ ବି କିଛି ନି ହେଇପରେ। ଏଇଟା ପହେଲା ଟେଷ୍ଟ କରାହଉଛେ, ନି ତପବାର୍ ତେଲ୍, ତ ତେଲ୍ ନି ତପବାର୍ ତେଲ୍। ତ ଦେଖ, ଛେନା ବି ରେଡି ହେଇଗଲା। ପୁରା ଚିନି ଖାଲି ମିଶା ହେଇଛେ, ଆର୍ କିଛି ନାଇଁ। ଆପଣ ଚାହିଁଲେ ଇଲାଚି ଲବଙ୍ଗ ବି ଦେଇ ପାରବେ, ବାକି ମୋର୍ ବେଇ ଇଲାଚି ଲବଙ୍ଗ ପସନ୍ଦ ନାଇଁ କରେ ଯେ ଆମେ ନାଇଁ ଦେବାର୍। ଆର୍ ଇଟା ସ୍ପେସିଆଲି ବେଇ ଲାଗି କରାହଉଛେ। ନାଇଁ ଗୋ ବେଇ, ତୋର୍ ଲାଗି କରାହଉଛେ କି ନି? ଛୋଟୁଟା ଗୋଟେ ହେଇଗଲା ନା, ଟେଷ୍ଟ କରବାଟା ଯେନ୍ଟା। ଦେ ଦେ ନା। ବସଲ? ତେଲ୍ ତପଲା ନା? ତେଲ୍ ନାଇଁ ତପବାର୍ ତାରେ। ମୁଇଁ ତ କହୁଛେଁ ନାଇଁ ତପବାର୍ ତେଲ୍। ତ ଇଟା ଟେଷ୍ଟ ଲାଗି ହେଇଗଲା। ଟେଷ୍ଟ କରି କରି ସାରି। ନାଇଁ ସାରୁଁ ଗୋ, ଇଟା ଟେଷ୍ଟ ଲାଗି ତୁଇ କରିଛୁ। ଟେଷ୍ଟ ଲାଗି ବେଲେ ଇଟା ତେଲ୍ ଗରମ ନି ହେଇଥେ, ଇଟା ମୁଇଁ ଖେଇଦେମି ଭାବୁଛେଁ। ନା ଗୋ ମା? ଇଟା ଯଦି ବୁଡ଼ି ଗଲେ ଜାନବ ଯେ କି ନି ରସ୍ ଭେଦଲା ନା। ସ୍ମେଲ୍ କେବଲ୍ ଚେଞ୍ଜ ହେଇଯାଏ। ଡର କିନା ଇଟାକୁ ପଚରୁଛେଁ। ଟିକେ ଧୂଆଁ ଉଠଲେ ତେଲ୍ ନୁ। ମା ଇଟା ମୋକେ ମଜାକ ଉଡ଼ଉଛେ। ମାକେ କହୁଛେଁ ଯେ ତେଲ୍ ଉଠୁଛେ ନା ମା, ଧୂଆଁ ଉଠୁଛେ ନା, ହେଇଗଲା ନା? ହେଇଗଲା ନା ତ? ହଁ, ରେଡି। ଚଲ, ପକା ଯାଉ। ହଁ। କିନି ପକାତା? ଇଟା ମୁଇଁ ଟେଷ୍ଟ କରବା ଲାଗି ଧରିଛେଁ, ଟିକେ ଥଣ୍ଡା ହଉ। ଏବେ ଛନା ହଉଛେ। ୱାନ୍, ଟୁ। ତ ଦେଖୁନ୍, ପୁରା ଲାଲ୍ ଲାଲ୍ ହେଇଗଲା ନା ଇଟା, ତେଲ୍ ତପଲା କେ କେନ୍ତା ଲାଲ୍ ହେଲା ଯେ। ତ ଇଟା ହେଇଗଲେ ଫେର୍ ଇନ ଡିପ୍ କରାହେବା ଇନ ଚାସନିରେ। କାଢ଼ଲା ବେଲେ ପୁରା ଭିତର ତକ୍ ରସ୍ ଭେଦିଛେ ଦେଖ। କେତେ ଘଡ଼ିଆ ଲଗୁ କରିଦେବ ନା? ତ ଇଟା ରେଡି ହେଇଗଲା। ତ ମୋର୍ ବି ରେଡି ହେଇଗଲା। ଆର୍ ନି ଖେନା ଯେ ଇଟା। ହେଁ? ଚାରିଟା ଖେଲା ନା ଇ? ଚାରିଟା ତ। ଆର୍ ଖାଇବା ଲାଗି ଅଛେ ତାହେଲେ ପଲଉଛି। ରସବରା ଖାଇବା ଲାଗି ଭାତ ବି ଛାଣିଦେଲା। ଭଲ୍ କଲା, କମ୍ ଖାଉଛି ଯେ। ତ ଇନ ଆଉ ଅଧା ନା ଦିଆ ହେବା। ଆର୍ ହେଟା ବାକିଟା କିନି ରଖା ହେବା ବେଇ ଲାଗି, ଯେନ୍ଟା କି ସେ ପରେ ପାଗି ପାଗି ଖାଇବା ମନ୍ ଲାଗଲେ। ହେଟାକେ ଫ୍ରିଜରେ ରଖିଦେଇକିନା ଦରକାର ହେଲେ ଫିର୍ ପାଗଲେ ବି ହେବା। ଆକ୍ଚୁଆଲି ଆମକେ ଏତ୍କି ନା ଦରକାର ଅଛି, ତ ଆମେ ଏତ୍କି କରିଛୁ। ତ ଛେନା ବି ଇଟା ସବୁ ରେଡି ହେଇଗଲା, ଦେଖ ଲଡୁ। ତ ଇଥିର୍ ବି ରେସିପି ଦେଖାମି। ତ ଇଟା ରେଡି କରୁଛନ୍ ଖିରସା ମଙ୍ଗୁଆ ଲାଗି। ତ ପହଲା ଭଲ ଲାଗଲା, ଖାଲି ମାଛ ଟିକେ ଭଲ ଲାଗଲା। ଦାଦାକେ ଖାଲି ମାଛ ଭଲ ଲାଗଲା, ଆର୍ ସେ ରସବରା ଖାଇବା ପାଇଁ ଭାତଟା ଛାଡ଼ିଗଲା। ଖୁବ୍ ବଡ଼ ବଡ଼ ହେଇଯାଉଛି ଭାବି। ବଡ଼ ବଡ଼ ଲଡୁ ହେଇଛେ, ବଡ଼ ବଡ଼ ହେଇଛେ। ଗୁଟେ ଜାଗା ଥି। ଛୋଟ ଛୋଟ କର ନୁ। ନାଇଁ ହେ, ବଡ଼ା ବଡ଼ା ଅଛି କି ନାଇଁ? ଏଇଟା କଭର ହେଲେ ତ। ଫେରିଗଲା ଦେଖ। ଗୋଟେ ଫେରିଥିଲା। ଛଟକା ହେଇଗଲା ତ। ତ ମୋର୍ ଭାବି ଟିକେ ନେଇ ଜାନବାର୍। ମା ଫେର୍ ଲୁକଉଛେ, ହେନ୍ତି ନେଇ ବଲ୍ ବଲି ନା। ଦେଖ, ଗୁଟେ ଘନା ପୁଡ଼େଇ ସାରଲେ ନା। ଆର୍ ଏଇଟା ସେକେଣ୍ଡ ରାଉଣ୍ଡ କରୁଛନ୍। ତୋର ପୁଅ ତ ତୋର ଭାବି ଜିତିଛେ। ଦେଖ, ଫେର୍ ମା ବହୁତ ବହର ସପୋର୍ଟ। ନୋ ମମ୍ମା, ଭାବି ଟିକେ ନେଇ ଜାନବାର୍ ମମ୍ମି। ତ ହେତ୍କି ଲଡୁ ଅଛେ ଆରୁ, ତ ଏଇଟା ଫେର୍ ଛଣା ଯିବା। ହେଇଗଲା। ଛତକା ଛତକା ହେଇଯାଇଛି। ତ ହେଟା କଢ଼ା ହେଇଗଲା, ଗୁଟେ ଛତକା ହେଇଯାଇଛେ। ଇଛନ୍ କସସଲି କଲେ ହେବା। ଏଇଟା କମେଇ ଦେଇଥ ଭାବି। କମା ହେଇଛେ, ବହୁତ କମା ହେଇଛେ। ଏତେ। ଓକେ। ଏବା ଏଛନ୍ ଷ୍ଟାର୍ଟ ହେଇଛେ ଆଉ। ରଖବାରଟା ବି ନାଇଁ ହେ। ଏଇଟା ରସବରା। ହେଟା ରଖଲୁ ନାଇଁ ହେ। କେନ୍ତି କେନ୍ତି ହେଇଛେ। ମୋର୍ ମା ଟେଷ୍ଟ କରୁଛେ ନା, ଦେଖ, ଦେଖ, ପୁଡ଼େଲାଟା। ଏଇଟା ବି ଗୁଟେ ଅଲଗା ପ୍ରକାରର ସ୍ୱାଦ ଲାଗ୍ସି, ଏଇଟା ବି ଗୁଟେ ଭଲ୍ ଲାଗ୍ସି, ବାକି ଅଲଗା ପ୍ରକାରର ସ୍ୱାଦ ଲାଗ୍ସି। ମୁଇଁ ବି ଗୁଟେ ଟେଷ୍ଟ କରମି। ମୋର୍ ମାକେ ତ ପୁଡ଼େଲାଟା ଭଲ୍ ଲାଗ୍ସି, ମୁଇଁ ବାକି ଏତ୍କି ପୁଡ଼େଲାଟା ନାଇଁ ଖାଏ। ହଁ, ଖିରସାଟା ଭଲ୍ ଲାଗ୍ସି। ଇ ଖିରସାଟା ଆକ୍ଚୁଆଲି ରସ୍ରେ ନି ଛାଡ଼ନ୍ ନା, କାଏଁ ଯେ କି ଏଇଟା ଗୁଡ଼ ଦେଇକିନା ରୁବା ହେଇଛେ, ତ ଏଇଟାକେ ରସ୍ରେ ନି ଦିଅନ୍ ନା। ରାଉଣ୍ଡ ଛନା ହଉଛେ। ଏଇଟା ଲାଷ୍ଟ। ତିନିଟା ଲାଷ୍ଟରେ। ତିନିଟା ନା ଅଛେ? ହଏ। ତ ଦୁଇ ପ୍ରକାରର ଇଟା ରସବରା ହେ, ଇଟା ରସବରା ହେ, ଆଉ ଇଟା ଛେନା ବାଲା, ଇଟା ଭିତରେ ଯେନ୍ଟା କି ଛେନା ଦିଆ ହେଇଥିଲା, ହେଟା ହେ। ଦୁଇ ପ୍ରକାର। ଇଟା ଆକ୍ଚୁଆଲି ରସ୍ରେ ଦେଲେ ବି ହେସି, ନାଇଁ ଦେଲେ ବି ହେସି। ବାକି ଏଥିରେ ଆମେ ଅଲରେଡି ଗୁଡ଼ ଦେଇଛୁ ନା, ଆର୍ ଜହ ମିଠା ନାଇଁ କରୁଁ ବୋଲିକିନା ଇଟା ରସ୍ରେ ନାଇଁ ପକେଇ। ତ ଦୁଇ ପ୍ରକାରର ରସମଙ୍ଗୁଆ। ଭିଡିଓ କେନ୍ତା ଲାଗଲା ଯେ କହେବେ। ଭିଡିଓ ଭଲ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ଆର୍ ନୂଆ ଯଦି ମୋର୍ ଚ୍ୟାନେଲକେ ଆସିବେ ବେଲେ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। Thanks for watching. Bye.